ଇଟା ଉଠିକରି ଆମେ ସବୁ ପୂଜା ପାଠ୍ କରି ବସ୍ଲୁନ ସକାଲୁ। ଆରୁ ପୁନି ଦିନ କିଏ ଝୁଟି ନି ଦଉଁ ବୋଲିଥିଲେ, ବାକି ଆମେ ଝୁଟି ଝୁଟା ଦେଇକରି ଇଟା ପୂଜା କରୁଛୁଁ, ଯେନ୍ତା କରି କରୁଥିଲୁ ହେନ୍ତା କରି ଏକା। ତ ଅଧା ଲୋକ୍ ଇଟା ଝୁଟି ନାଇଁ ଦିଅନ୍, ଅଧା ଲୋକ୍ ଦେବେ। ଆରୁ ପୁଷ୍ ପଡୁଛେ ବୋଲିକରି ନି କେଁ ଝୁଟି କିହେ ନି ଦିଅନ୍, ବାକି ଆମେ ଇଥର ଦେଇଛୁଁ, ଯେହେତୁ ସେଥର ଉଆଁସ୍ ପଡଲା କିହେ ନି ଦଉଁ ବୋଇଲେ, ବାକି ଦେଇକରି ପୂଜା କଲେ ସେଥିର ଲାଗି ନାଇଁ ଏକା ଭଲ୍ ଲାଗେ, ଝୁଟି ଝୁଟା ନି ଦେବେ ଆରୁ ପୂଜା ନି କରବେ ବୋଇଲେ। ବୋଇଲେ ଇଟା ତ ତାରାର ଦିନ ଏକା ମେଟାମୁ, ଯେନ୍ତା କଲେ ବି ପୁଷ୍ ହେବା ବୋଲିକରି, ହେଥିର ଲାଗି ଆମେ ଏନ୍ତା କରି ପୂଜା କରଛୁଁ। କିଏ କିଏ ଝୁଟି ନି ଦେଇ, କିଏ କିଏ କେନ୍ତା କରି ପୂଜା କରଛନ୍। ଅଧା ଲୋକ୍ ତ ପୂଜା ବି ନାଇଁ କରି, ପାଞ୍ଚ ପାଲି ପଡ଼ିଛେ ବୋଲିକରି। ପାଞ୍ଚ ପାଲି ପଡ଼ିଛେ ବୋଲି କିଏ ଅଧା ଲୋକ୍ ପୂଜା ବି ନାଇଁ କରି ହେନ୍ତା କରସନ୍। ପାଞ୍ଚ ପାଲି ପଡ଼ଲେ ନି ଚାର୍ ପାଲି କରସନ୍ ଆରୁ ଆର୍ ପାଲେ ନି କରନ୍। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ ଗୁରୁବାର, ଆଉ ପୁନି ପାଲି ଇଟା ଲାଷ୍ଟ ପାଲି। ଇଥର ତ ପାଞ୍ଚ ପାଲି ପଡ଼ଲା ପୁନିର୍ ଲାଗି, ଆଉ ଗୁରୁବାର ଦିନ ଏକା ପୁନି ପଡ଼ଲା। ତ ବୁଧବାର ଦିନ ଯଦି ପୁନି ପଡ଼ିଥିତା ବୋଇଲେ ତ ଗୁରୁବାର କରବାକେ ନି ପଡ଼ିଥିତା। ତ ଇଥର ଦେଖୁନ୍, ଗୁରୁବାର ଦିନୁ ଏକା ନିକେ ପହେଲା ଗୁରୁବାର ସେ କାର୍ତ୍ତିକ ତାରାର ଦିନ ପଡ଼ଲା ଯେ ହେନ୍ତା ହିଁ କରବାକେ ପଡ଼ଲା ପହେଲା ପାଲି। ବୋଇଲେ ଝଟପଟ ସେଟା କରବାକେ ପଡ଼ଲା, ଯେହେତୁ କାର୍ତ୍ତିକ ଆରିଟା ରହେଲା। ତାପରେ ଯେନ୍ ଆମର୍ ତ୍ରିଜଟା କରବାଟା ବି ହେଟା ଆମେ ଶୁକ୍ରବାର ଦିନ କଲୁ, ଗୁରୁବାର ଦିନ ନି କରି, ଯେହେତୁ ଅଲଖମାକେ ସେଟା, ଅଲଖମା ବୋଇଲେ ଅସୁରକେ ସେଟା ପୂଜା କରବେ ବୋଲିକରି। କେନ୍ ମାନେ ତ ପୁନି ଦିନ ଉପର ବେଲା ଏକା ଅଧା କରିଦେଲେ, ଇଥର ହେନ୍ତା ହେଲା। ତାପରେ ଗୁରୁବାରର ମଝିର୍ ପାଲି ଯେନ୍ଟାକି ଉଆଁସ୍ ପଡ଼ଲା ବୋଇଲେ, ଉଆଁସ୍ରେ ବି ଝୁଟି ନି ଦିଅନ୍, କିଏ ବୋଇଲା ଝୁଟି ଦେସନ୍, ହେନ୍ତା କରି କରି ଆମେ ଝୁଟି ବି ନି ଦେଇନ। ଅଧା ଲୋକ୍ ନି ଦିଅନ୍ ବୋଇଲେ, ପଚରାଲୁ ବି କେତେ ଲୋକକୁ, ସମସ୍ତେ ନି ଦେଇ ବୋଇଲେ ଆମେ ବି ନି ଦେଇ, ବାକି ଝୁଟି ଦେଇକରି କଲେ ଅଧା ଲୋକ୍। ତ ହେନ୍ତା ହଉଛେ। ତ ଆଜି ବି ପୁନି ଅଛେ ପରେ, କାଲି ପରେ ପୁନି ଗଲାନ, ଆଜି 8 ବଜେ ତକ୍ ପୁନି ଅଛେ। ବେଲେ 8 ବଜେ ତକ୍ ପରେ ନିକେ ପୂଜା କରବେ। ଝୁଟି ବି ଅଧା ଲୋକ୍ ନି ଦେଇ, ବାକି ଆମେ ଝୁଟି ଗୁଟେ ଗୁଟେ ଦେଇଛୁଁ, ଯେହେତୁ ପୁନି ଦିନ ଲକ୍ଷ୍ମୀ ପୂଜା କରସନ୍ ସେଥିର ଲାଗି। ଆର୍ ଗୁରୁବାର ତ ଗୁରୁବାର, ଅଲଗା ଦିନ ବି ଗୁରୁବାର ମାନକୁ ବି ଲୋକ୍ ଯେନ୍ ମାନେ କରୁଛନ୍, କରୁଛନ୍। ଆଉ ଝୁଟି ହେନ୍ତା ଘରେ ଘରେ ଗୁଟେ ଗୁଟେ ଦେସନ୍, ଯେନ୍ ପୁଷ୍ ମାସଟା ବି କରସନ୍। ତ ପୁଷ୍ ମାସ ଝୁଟି ବୋଇଲେ ମଗଶିର୍ ମାସଟା ପୁଷ୍ ମାସେ ନି ରହେ ବୋଲସନ୍। ହେନ୍ତା ତ କରସନ୍, ବାକି ପୁନି ପୁଷ୍ ପଡ଼ିଯାଉଛେ ହେଥିର ଲାଗି। ବୋଇଲେ ପୁନି ଆମେ ତ ଝୁଟି ଗୁଟେ ଗୁଟେ ଦେଇଛୁଁ, ନି ମେଟଉଁ, ସକାଲେ ଏକା ମେଟାମୁ। ଆର୍ ଗୁରୁବାର ଦିନ ହେଲେ କେନ୍ତା କରି ମେଟାବେ? ତ ପୂଜା ଯେନ୍ତା ତ ବାକି ଦିନ ବି ଆମେ 8 ବଜେ ହେନ୍ତା ହିଁ ରାନ୍ଧି ସାରସୁଁ, ପୂଜା ପାଠ କରସୁଁ। ତ ଆଜି ବି 8 ବଜେ ତକ୍ ପୂଜା ପାଠ କରିଦେମୁ ସବୁ। ତ ଆମେ କରୁଛୁଁ ପୂଜା, କେନ୍ ମାନେ କରୁଛନ୍, କେନ୍ ମାନେ ନି କରବାର୍, କମେଣ୍ଟ କରି କରି କହେବେ। ତ ଅଧା ଲୋକ୍ ଚାର୍ ପାଲି ନ କରସନ୍, ଅଧା ଲୋକ୍ ସବୁ ପାଲି କରସନ୍, ଆମେ ସବୁ ପାଲି କରସୁଁ। ଆଉ ଅଧା ଲୋକ୍ ନିକେ ପୁନି ପାଲି ପଡ଼ଲେ ନିକେ ନାଇଁ କରନ୍ ବି ପୂଜା। ତ ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆମେ ପୂଜା କରି ସାରଲୁନ। ଆଜି ମୁଇଁ ଟିକେ, ନାନୀ ଆଗ ଉଠଲେ, ମତେ ଉଠଲାନ ବୋଇଲେ ଟିକେ ଲେଟ୍କେ ଉଠଲି ମୁଇଁ। ବୋଇଲେ ନାନୀ ଅଧା ପୂଜା କରି ସାରିଥିଲେନ, ଆରୁ ଗାଧି କରି ହେଟା ଆସଲି, ଦର୍ଶନ କଲି, ଆର୍ ଆଘ ଭିଡ଼ିଓକେ ଆରମ୍ଭ କରସି ବୋଇଲି। ତ ଯାଉଁ ଯିମା ରନ୍ଧା ଘରକେ, ଆଜି ରାନ୍ଧିଦେମା। ଆମର୍ ତ ହେନ୍ତା ହିଁ ଜଲ୍ଦି ସରସି। ଆଜି କାଣା କାଣା କରିଛେଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଦେଖୁନ୍, ଇଟା ଚୁଲ୍ହିରେ ଭାତ୍ ଆମର୍ ହେଇକରି ଭୋଗ୍ ଭୁଗା ଲଗେଇ ସାରଲୁନ। ଆଉ ଇଟା ତ ହେଟା ଭାତ୍ ହେଇଗଲାନ, ଇହାଦେ ରନ୍ଧା ସବୁ ସରଲାନ। ଆର୍ ଇଟା ଆମର୍ ଆମ୍ବିଲ୍ ହେଇଗଲାନ, ବୋଇଲେ ଭୋଗ୍ ବି ଲଗା ସରଲାନ। ଆଉ ଇଟା ମୁଗ୍ ଦାଲ୍ ଟିକେ ମୁଟା ହେଇଯାଏସି ପଛେକା, ଟିକେ ଥଣ୍ଡା ହେଲେ, ବଟ୍ ତ ଶୀତ୍ ମାସ୍ ଫେର୍ ଥଣ୍ଡା ହେଇଯାଉଛେ। ଆଉ ଇଟା ହଉଛେ ମାଖନ୍ ଚଟନି, ଇଟା ପୁରା ଅଲଗା ପ୍ରକାର ବନିଛେ। ସବୁବେଲେ ସାକରା ବାଗିନ୍ଟା, ଇଟା ଟିକେ ଅଲଗା କରି କରିଛେ, କରମଙ୍ଗା ମାଖନ୍ ଦେଇକରି କରିଛେ ଆଜିକା। ଆଜିକା ତାମାନେ କଖାରୁ ନି କରି ଆଜି ମାଖନ୍ କରିଛେ। ଆମର୍ ସେମ୍ବି ରାଇ, ତାପରେ ହେଇଗଲା ଆମର୍ ଇଟା ଭାଜି ଶାଗ୍। ଖାଇଲେନ ଅଧା ଲୋକ୍, ବୋଇଲେ ଭୋଗ୍ ଲଗା ସରଲାନ, ଆଉ ଖାଇଲେନ। ଇଟା ହଉଛେ ଝୁନଗା ଭଜା, ଆଉ ଇଟା ହଉଛେ ମୂଲା ଶାଗ୍, ଆଉ କୁବି ଚନା ଆଲୁ ତରକାରୀ, ଆଉ ଇଟା ହଉଛେ ମିଠା ଭାତ୍। ତ ମିଠା ଭାତ୍ ଟିକେ କରିଦେଇଛେଁ। ଆରୁ ଆଜି ନିକେଁ, ଆଜି ଛନା ହେଇଛେ ଆମର୍ ନିକେଁ, ଇଟା ହେଇଛେ ଆମର୍ ମାଖନ୍ ଦୁଦରା, ଆଉ ଯେ ଇଟା ଆମର୍ ସବୁ ବିରି, ମୁଗ୍ ଆଉ ଝୁନଗା ଦେଇକରି ଇଟା ଦୁଦରା କରିଛୁଁ। ଟିକେ ଟମକା ଟମକା କରି କରିଛୁଁ। ଆଉ ଇଟା ସବୁ ସେ ଯେନ୍ ଝୁନଗା ଝୁନଗି ସବୁକେ ନିକେଁ ଇଟା ନୁନ୍ ଦେଇକରି କରିଦେଇଛୁଁ, ଧନିଆ ପତର୍ ପୁତିର୍ ସବୁ ଦେଇକରି କରିଦେଇଛୁଁ। ଆଉ ଇଟା ହେଇଛେ ରସ୍ ଦେଇକରି କରିଛୁଁ ଦୁଦରା। ଦୁଦରାକେ ରସେ ପକେଇଥିଲୁଁ ବୋଇଲେ ଇଟା ମୁଇଁ ଅଲଗା କାଢ଼ି ଦେଇଛେଁ, ବଡ଼୍ ଜାଗାରେ ଥିଲା ଯେ ସବୁ ଦେଖାବାର୍ ଲାଗି। ତ ଆର୍ ଇଟା ହଉଛେ ସବୁ ଅଛେ ଏଇଥିରେ, ଯେନ୍ଟା କି ରସ୍ ନି ଦେଲାଟା ଅଲଗେ ସେଟା ରଖିଦେଇଛୁଁ। ଆଉ ଇଟା ବାକିଟା ମାନେ ଅଛେ ମାଖନ୍ ବରା, ଦୁଦରା, ଆଉ ଯେ ହେଟା ଯେ ସେ ନୁନିଆ ବରା। ତ ଏତେ ବନା ହେଇଥିଲା ଆଜି ଆମର୍ଟା ସବୁ। ତ ଆଜି ଲାଷ୍ଟ ଦିନ ବି ଆଜି ମଡ଼ା ପିଠା ନି କରିନ ଜାନି କରି ବି, ଆଉ ଗଲା ଥରଟା ସବୁ ରହିଗଲା। ଆଉ ଇଟା ସେ ରସ୍ ଦେଲାଟା ଇଟା ଅଧା ଇଆଡ଼େ ରଖିଦେଇଛୁଁ। ଆଉ ଇଟା ହଉଛେ ସିମେଇ ଖିରି। ଇଟା ତିନ୍ ପାଲି ହେଲାନ ନି, ସିମେଇ ଖିରି ବନଉଛୁଁ ଖାଲି। ତିନ୍ ପାଲି, ହଁ, ଚାର୍ ପାଲି ହେଇଗଲାନ। ବଏଲେ ଖିରି କରିଦେଲେ ନି ଅଗଲି ଯାଉଛେ, କେହି ନି ଖାଇବାର୍। ସିମିଆ କରିଦେଲେ ଟିକେ ଟିକେ ଖାଇ ଦଉଛନ୍, ହେଥିର ଲାଗି କମ୍ ବାଗିନ୍ କରିଦଉଛୁଁ। ତ ଏବେ କିଏ ବି ହେନ୍ତା ଖାଇବାକେ ମନ୍ ନି କରବାର୍ ଖିରି ଖୁରା। ଆଉ ଯେ ଆମର୍ ଘରେ ଟିକେ ହେନ୍ତା ଜହ ଖାନ୍ ନାଇଁ, ହେଥିର ଲାଗି କରବାକେ ବି ବେଶୀ ଭଲ୍ ନି ଲାଗେ। ଫେର୍ ବି ହେଟା ଟିକେ ଟିକେ ମହାପ୍ରଭୁ ଯେହେତୁ ପୂଜା କର୍ମା, ସେଥିର ଲାଗି କରିଦେଇଛେଁ। ତ ଦେଖୁନ୍, ଇଟା ହେଇଗଲାନ ଆମର୍ ସବୁ ରେଡି। ଆର୍ ଭୋଗ୍ ବି ଲଗେଇ ସାରଲେନ, ଆରୁ ଅଧା ଆମର୍ ମହାପ୍ରଭୁ ମାନେ ଖାଇ ସାରଲେନ, ବଏଲେ ବଡ଼ ଦାଦା ଖାଇଲେନ, ମଝିଆ ଦାଦା ଖାଇଲେନ, ମହେଶ ଖାଇଲେନ। ଆଉ ଆଜି ତ ଛୁଟି ସ୍କୁଲଟା, ଇହାଦେ ଲୋପାପା ଗାଧେଇ ଯାଇଛନ୍, ତାହାକୁ ବି ଦେମି, ଆଉ ତାପରେ ନାନୀ ମୁଇଁ କରି ଖାଇଦମୁ।